ଆଜ୍ଞା ନମସ୍କାର, ମୁଇଁ ଦେବାଶିଷ ସାଗର। ଆଜି ଆପଣମାନଙ୍କୁ ଫେର୍ ଗୁଟେ ନୂଆ କୋଶଲି ସମ୍ବଲପୁରୀ କବିତାଟେ ଶୁନାବାର୍ ଲାଗି ଯାଉଛେଁ। ସଂସାରର ସବୁ ଜୀବଜନ୍ତୁ ଖରା ଦିନର ଗରମରେ ପୁରା କଲବଲେ ପଡୁଛନ୍। ତାକର ଜୀବନକେ ଶାନ୍ତି କରବାର୍ ଲାଗି ଗୁଟେ ବର୍ଷା ଧାରଟେ ଆଇଛେ। ସେ ପାଏନ୍ ବର୍ଷା ନେଇକରି ମୁଇଁ ଗୁଟେ କବିତାଟେ ଲେଖିଛେଁ। ମୋର୍ କବିତାର ଶୀର୍ଷକ ହେଉଛେ ଆଏଲା ବର୍ଷା। ଯାଉଛେ ଖରା, ଆସୁଛେ ବର୍ଷା, ଘିଡ଼ ଘିଡ଼ଉଛେ ମେଘ, ଜଲ୍ଲା ଦେହେ ହେମାଲ୍ ଲାଗୁଛେ, ଦେଖ ଦୁନିଆର ଖେଲ୍। ଯାଇଥିଲା ମାଏଟ୍ ଫାଟ୍ ଫାଟ୍ ହେଇ, କାଏଁ ନଏଦ୍ ନଲିଆ ବନ୍ଧ, ଆଏଲା ବର୍ଷା ପହେଲା ହେଇ, ପୁରେଇ ନେଲା ସବୁ କନ୍। ଲୁକର୍ ମୁହେଁ ଗୁଟେ କଥା, 100 ଦିନର ଖରା, ସେ ଖରାକେ କାଟି ନେସି ତ ଗୁଟେ ଦିନର ବର୍ଷା। ଆଇଛେ ବର୍ଷା ସାଙ୍ଗେ ଧରି ଶୀତଲ ପବନ ଧାର, ଭାଙ୍ଗି ନେବା ସେ ସବୁ ଅହଙ୍କାର ଖରା ଦିନର ରାଗ। ଜଲୁଥିଲେ ଯେତେ ଉଡ଼ା ବୁଡ଼ା ଚଲା ଗରମ କିନ୍ନର ରାଗେ, ସମକିର ଜୀବନ ଶାନ୍ତି କରବାକେ ଆଏଲା ବର୍ଷା ଧାରେ। ଶୀତଲ ଲାଗୁଛେ, କାକର ଲାଗୁଛେ, ସମକିର ଜୀବନ ଇ ପାଗକେ ସଭେ ଟାକିଥିଲେ, ଶାନ୍ତି ଲାଗଲା ଜୀବନ। ଧନ ଧନ ରେ ସମିଆର ଚକା, ଗୁଟେ ଗୁଟେ କରି ଆସୁଛୁ, କେନ୍ ବିଧାତା ଖଞ୍ଜି ରଖିଛେ, ସମକିର ଜୀବନ ପାଲୁଛୁ, କେନ୍ ବିଧାତା ଖଞ୍ଜି ରଖିଛେ, ସମକିର ଜୀବନ ପାଲୁଛୁ, କେନ୍ ବିଧାତା ଖଞ୍ଜି ରଖିଛେ, ସମକିର ଜୀବନ ପାଲୁଛୁ। ଧନ୍ୟବାଦ। ଆପଣମାନେ ପହିଲା ଭିଡିଓକେ ବହୁତ ଲାଇକ୍ କରିଥିବାରୁ ଧନ୍ୟବାଦ। ଏନ୍ତା ନୂଆ ନୂଆ ସବୁ ପ୍ରକାର କବିତା ଶୁନବାର୍ ଲାଗି ମୋର୍ ଇ କବିତା ସାଗରକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆରୁ କମେଣ୍ଟ ନିଜର ମତାମତ ଦଉନ୍।